ଯେନ ଆମେ କ୍ୟାମ୍ପିଂ କରଛୁଁ, ସେନ ଅଲରେଡି ଦୁଇ ଲୋକ୍ ସୁଇସାଇଡ୍ କରଛନ୍, ଦୁଇ ଲୋକ୍। ଇ ଗଛ୍ ନେ, ହେଲା। ବହୁତ ଲୋକ୍ ବି କହିଛନ୍ କି ଇନେ ବେଲ୍ ଝିଟସି, ଢେଲ୍ ମାରସି, ଆଉ ଡରାସି ବୋଲିକିନା। ଗଲା ଥର ଯେନ୍ କ୍ୟାମ୍ପିଂ କରିଥିନି, କମ୍ ସେ କମ୍ ଗାଁ ତରା ତୁରି ଥିଲା। ଏ ପୁରା ମଝା ଜଙ୍ଗଲ ଅଛୁ। ଦେବାଚନ୍ ମୋର୍ ଗୁଟେ ପ୍ଲାନ୍ ଅଛେ, ଆମେ କାଣା ବୋଲଛୁଁ, ଇ ବୋଲଛେ ଦେବତା ବହୁତ ବାହାରସନ୍ ଭାଇ, 11-12 ବଜେ ଆଡ଼େ ନି କେଁ, 1 ବଜେ ଆଡ଼େ। 1-2 ବଜେ ଆଡ଼େ। 1-2 ବଜେ ଆଡ଼େ। ତ ଶଲା ଆମେ କିନି ମସ୍ତ, ଏବେ ତ କେତେ ବାଜେ? 9:30 ହେଇଛେ। ଆମେ 11 ବଜେ ତକ୍ ଖାନା ପିନା ବନାମୁ ଆର୍ ଯିମୁ ଆର୍ ଟେଣ୍ଟରେ ମସ୍ତ ଇୟରଫୋନ୍ କାନେ କରିମୁ ଆର୍ ଶୁଇ ଦେମୁ ଯେ ସକାଲ। ଖାଇବୁ ବୋଲେ କାଣା ଭାତ ଖାଇବୁ? ହଁ, ତ ହେତଲେ କହୁଛେଁ, ଭାତ ଆର୍ ନି କରୁଁ ନା ବୋଲଛେଁ। ମାଂସ କରୁଁ, ରୁଟି ଦୁଟା ବନାମା ଆର୍ ଖାଇଦମା। Hello guys, welcome back to another new vlog video. ଆଉ କେନ୍ତା ଅଛ ସବେ? ଉମ୍ମିଦ କରୁଛେଁ ସବେ ଭଲ୍ ଏକା ଥିବ ଭାଇ। ଆଉ ମୁଇଁ ଯେନ୍ତା କହିଥିଲି ଭାଇ, ଆମେ ନାଇଟ୍ କ୍ୟାମ୍ପିଂ ଯିମା। ଆଉ ମୁଇଁ ଆଉ ଦେବାଚନ୍ ନାଇଟ୍ କ୍ୟାମ୍ପିଂରେ ବାହାରି ପଡ଼ିଛୁଁ, ମାହିକେ ନି ଆନବାର୍। ମାହିକେ କାଇଁ କରି ନି ଆନବାର୍, ସେଟାର ରିଜନ୍ ଅଛି ଭାଇ। ଆମେ ଯେନ୍ ଜାଗାକେ କ୍ୟାମ୍ପିଂରେ ଯାଉଛୁଁ ନା, ହେନେ ଅଲରେଡି ବହୁତ ସାରା ବହୁତ ରିସ୍କ ଅଛି ହେନେ। ହେନେ ଉଚକି ବି ଅଛନ୍ ବହୁତ ଲୋକ୍, ମଶାନ ପଦା ବି ଅଛି, ହେଲା। ଆଉ ହେନ କାହାନୀ ଗୁଟେ ଅଲଗା ଅଛି, ହେନ ଦେବତା ଭୂତି ବାହାରସନ୍ ବୋଲିକରି, ମତଲବ କାହାନୀ ଅଲଗା ଅଛି କି ନି? ଭାଇ, ମୁଇଁ ମଜା ନି କର, ମୁଇଁ ମାହିକେ କାଣା ଆନମି ୟାର, ମୁଇଁ ତ ନିଜେ ଡରୁଛେ, ମୋର୍ ଦିଲ୍ ଧକ୍ ଧକ୍ ହଉଛେ। ବଟ୍ କିଛି କଥା ନାଇଁ, ଠିକ୍ ଅଛି, ଯିମା ଚାଲ, ଟେନସନ୍ ନେବାର୍ ନି ନା। ଚାଲ ତ ଯିମା, ଆଉ ଜଙ୍ଗଲ ଏକା ମିଲମା ଯାଇକିନା। ତ ଗାଇସ୍, ଆମେ ଆସି ଆନ ପୁରା ଘନା ଜଙ୍ଗଲକେ, ଦେଖି ପାରୁଥିବ। ପୁରା ଫାଇନାଲି। ପୁରା ଫାଇନାଲି। ଆଉ ଦେଖି ପାରୁଥିବ କେନ୍ତା ଅଛି, ପୁରା ଘନା ଜଙ୍ଗଲ ଭାଇ। ଏ କାଠ ଧରିଛି ଏଇଟା, ଆଉ ଯାଉଛୁଁ। ଚାଲ, ଚାଲ, ଚାଲ ପିଲା, ଚାଲ। କେନ କରମୁ? ଚାଲ। ତ ଫାଇନାଲି ଗାଇସ୍, ଆମେ ଜାଗା ଚଏସ୍ କନୁ। ଆମର୍ ଗାଁରୁ କମ୍ ସେ କମ୍ 2 କିଲୋମିଟର ଦୂର ଆସିଛୁ ଆମେ, ହେ କି ନି? ପୁରା ଅଧା ଜଙ୍ଗଲେ। ଆଉ ଆମେ ଏନ୍ତା ଜାଗା ଦେଖ, ହଁ, ପୁରା ଜଙ୍ଗଲ, ମେନ୍ ଜଙ୍ଗଲ ଅଛି। ବାକି ଆମର୍ ସୁବିଧା ଲାଗି ଗଛ୍ ପାଖେ ନି ଦେଖ, ଗଛ୍ ମାନେ ଅଛି ଏଇଟା ଚାରୋ ଆଡ଼େ। ଆଉ ଦେଖ, ଗାଁ ଆସପାସ ଗାଁ ବଲବା ଜିନିଷ ତମେ ନି ପାଅ, 2 କିଲୋମିଟର ଦୂରକେ ଆସିଛୁ ଆମେ। ଆଉ ଇନେ କା ଦେଖ, ଇନ ବଢ଼ିଆ ଜାଗା ଅଛି ଆମକେ ରଖବାର୍ ଲାଗି, ତ ଆମେ ଚଏସ୍ କରିଛୁ ଜାଗାରେ। ଇନ ଟେଣ୍ଟ ଗାଡ଼ମା ଏଇ ଜାଗାରେ, ହେ କି ନି? ବେଗ୍ ଫେଗ୍ ଭରିଦେମା, ବାକି କାଠ ଫାଠ ଆମେ ନେଇ ଯିବା ଏବେକା। ତ ଏବେ ଆମେ ଯାଉଛୁ ଇଟ୍ ଫିଟ୍ ଆନମା, କାଠ କାଠ କେନ ଅଛି ସବୁ ଆନି ପକାମା, ହେଲା ପିଲା, ଚାଲ। ବାକି ଗାଇସ୍, କାଫି ଡରାବନା ଜାଗା ଅଛି, ଦେଖି ପାରୁଥିବ। ଆଉ ପୁରା ଡରାବନା ଅଛି ଭାଇ, ଦେଖ। ଛେଦ୍ ଖଲା ଅଛି କି ନି ଆଡ଼େ ସଫର। ଏନ୍ତା ଏନ୍ତା ସିଷ୍ଟମ୍ ଅଛି ଏଇଟା। ଆରେ ଭାଇ, ମୁଇଁ ତମକେ କାଣା କହେମି, ଅନ୍ଧାର ରାତି ନା ଆମେ ଦୁଇ ଜଣ ଅଛୁ ପୁରା ମଝା ଜଙ୍ଗଲେ। ତ ହେଲା କି ଟିକେ ଟିକେ ଭାଇ ଡର ଡର ତ ଲାଗ୍ସି ଏକା। ଆଉ ଯେନ୍ କଥା ମାନେ ଆମେ ଶୁନିଛୁ ସେ ହିସାବେ ତ ଆର୍ ଟିକେ ଡର ଲାଗ୍ସି ଶୁନଲା ପରେ। ଫିର୍ ଭି ହିମ୍ମତ କରିକିନା ଆମେ ବ୍ଲଗ୍ ବନେଇ ଆସିଛୁ। ତ ତମେ ଲାଇକ୍ ସବସ୍କ୍ରାଇବ୍ କରବାଟା ଭୁଲବନି ଭାଇ, ଭିଡ଼ିଓକେ ପୁରା ଦେଖ, ବହୁତ ମଜା ଆସବା। ଆଉ ଜାଣା ଏବେ ହେବା ଗତିବିଧି ତମକେ ଦେଖବା ମିଲବା କି ନି। ଆଉ ମୋର୍ ଇନଷ୍ଟାଗ୍ରାମ ଅଛି ଆଲୋକ ଖୁମାରୀ ବ୍ଲଗ୍, ତ ଯି କରି ହେଟାକେ ବି ଟିକେ ଚେକ୍ ଆଉଟ୍ କରିଦେବ। ଆଉ ହେବା ହେଲେ ଫଲୋଟେ କରିଦେବ, କାଁ ଆମେ ଭାଇ ସେଟା ଏଥିରେ ମୁଇଁ ଏବେ ସର୍ଟ ମାନେ ବନାମି, ମଜା ଆସବା। ତ ଚାଲ ଆମେ ପହେଲା ଆମର୍ ବର୍ତନ ଆନିଯିମା, ତାକର୍ ଖେତ୍କେ ଟିକେ ଦୂର ଅଛେ। ତ ଦେଖି ପାରୁଥିବ ମଝି ଜଙ୍ଗଲ ଭିତରେ ତାକର୍ ଖେତ୍ ଅଛେ, ଆଉ ଖେତ୍ରୁ ଆମେ କମ୍ ସେ କମ୍ 200 ମିଟର ଦୂର ଅଛୁଁ। ବାକି ଏବେ ଖେତ୍ କିରା କଢ଼େଇ ଫଢ଼େଇ ଯେତେ ସାମାନ ସବୁ ଧରି ଆସିଛୁଁ। ହଁ, ଥାଲି ଥୁଲା ଧର, ଯେନ୍ତି ଖାଏମା ଆମେ। ଆଉ ଦେଖି ପାରୁଥିବ, ଆକ୍ଚୁଆଲି ଇନ ଦିନ ବେଲେ ଆସନ୍, ରାତ ବେଲେ କେହି ନି ରହନି ନା, କାଁ ତାର କାହାନୀ ଗୁଟେ ଅଲଗା ଅଛେ, ଡରସନ୍ ସବେ, ନି ଆସନ୍ ଇନକେ। ତ ଆମେ ଏବେ ଚହଲାରୁ ପାଏନ୍ ନେମା, ଆମର ପିଇବାର ଖାଇବାର ଲାଗି, ଦେଖି ପାରୁଥିବ। ଆଉ ମାଛ୍ କେତେ ଅଛେ ଦେଖ, ତମେ ନିଜେ ଦେଖ ଭାଇ ସାହେବ, ମାଛ୍ ତ ଦେଖ ରେ। ଓ ଭାଇ, ମାଛ୍ ଦେଖ କେତେ ଅଛେ। ପାରୁଥିବ ୟାର, ନାଇଟ୍ କ୍ୟାମ୍ପିଂ ଲାଗି କେତେ କେତେ ଦୁରିଆକେ ଆନବାକେ ପଡ଼ସି, ଇଟ୍ ଫିଟ୍ ନେଇ କରି ଏବେକା। ଚାଲ ଡାଲ ଦେ। ଆମେ ଦେଖ ପୁଆଲ ବି ଆସିଗଲା, ଆମେ ସିଠି ଥଣ୍ଡା ଲାଗ୍ବା ଲାଗି ପୁଆଲ ତଲେ ଦେମା ବୋଲଛୁଁ। ତାର ଏକ ନି, ତାପରେ ଟେଣ୍ଟ ଲଗାମା। ଇନେ ଚୁଇଲ ଆମର ଲଗେଇ ଦଉନା, ଇଟ୍ ଫିଟ୍ ଆନିକରି ଦେଖି ପାରୁଥିବ। ବସ୍ କାଠ ଆନବାର ଅଛି, କାଠ ଆମେ ନୁରମା ଇହାଦେ। ମଜାକ ସେ ହଟକେ ଭାଇ, ମଜାକ ନି କରବାର। ଯଦି ତମେ ଏତେ ରାତି ତମର ଆମର ଇସ୍ତା ତମେ ଥିତ କି ନି, ମଜା ନି କରତେ ଭାଇ, ତମେ ପଲେଇ ସାରତନ, ପଲେଇ ସାରତନ, ପଲେଇ ସାରତନ। ଯେନ୍ତା ଜାଗାରେ ଅଛୁ ଆମେ, ତମେ ଶୁନଲେ ହଜି যাব। ବର୍ତ୍ତମାନ ଜାଣା କାଣ୍ଡ ହଉଛେ। ଜାଣା କାଣ୍ଡ ଆମର ତ ହେଲା ନା, ଆମେ ଜାଣିଛୁ। ବିଶ୍ୱାସ କର ବୋଇଲେ, ଆମେ ଚୁପ୍ ପଡ଼ିଛୁ, ଚୁପ୍ ପଡ଼ିଛୁ। ଜାଣା କାଣ୍ଡ ହଉଛେ, ଆମେ ଚୁପ୍ ପଡ଼ିଛୁ। ଇହାଦେ ନି, ଖେଲ ପଛେ ଦେଖା ହବ। ଏଇ ଯେନ୍ ଇଟା ନି ଅଛି କି, ପୁରା ତଲେ ରହବା। ସେ ଚେନ୍। ଏନ୍ତା ଏନ୍ତା ରହବା, ଏଟା ଫ୍ରଣ୍ଟ ନାଇଁ, ଇଆଡ଼େ ରହବା। ଆମର୍ ଘରୁ ଘନ୍ ଘାଟି ଫୋନ୍ ଆସିଛେ କି ଏତ୍କି ଦୂର କ୍ୟା ଯାଇଛ ଜଙ୍ଗଲକେ, ଆଉ ଏତ୍କି ରିସ୍କ କେନ୍ ନଉଛ ଭିଡ଼ିଓ ଲାଗି ବୋଲିକରି। ବାକି ୟୁଟ୍ୟୁବର ଲାଇଫ୍ ୟାର, ଭିଡ଼ିଓ ତ ବନାବା ପଡ଼ସି, ରିସ୍କ ଟିକେ ନେବା ପଡ଼ସି ପୁରା, ହେ କି ନି? ତ ଜୁଏ ଟିକେ ଜଲଉଛେ ଏବେ ଆମର୍ ବାବୁ, ଜୁଏ ଜଲେଇ ଦଉ। ଆଉ ତମେ ଭାଇ ପ୍ଲିଜ୍ ଲାଇକ୍ ସବସ୍କ୍ରାଇବ୍ ଟିକେ କରିକି ମୋଟିଭେସନ୍ କର ୟାର, ହେ କି ନି? ମୋଟିଭେଟ୍ କର ଟିକେ ମଣିଷକେ। ଯେନ୍ତା କି ଜାଣିଥିବ, ମୁଇଁ ଦେଶୀ ଟ୍ରାଇପଡ୍ ବନାସି ଆଇଲେ, ତ ଦେଶୀ ଟ୍ରାଇପଡ୍ ଏକଦମ ଯୁଗାଡ଼ ହେଇଗଲା ମୋର୍, ରସି ବାନ୍ଧିନି ନା, ଗାଡ଼ି ଦେଇଛେଁ ଖୁଟା ଭାଇ। ଏବେ ଆମେ ଏନା ମସ୍ତ କ୍ୟାମ୍ପିଂରେ ରାନ୍ଧା ବଢ଼ା କର୍ମା, ସବ୍ ଭିଡ଼ିଓ ବନବା ଏନା, ନି କେଁ? ଜନୁକିଆ ବି ଦିଶଛେ ଯେନ୍ ତୁଡ଼େ ଭାଇ, ଦେଖିଲେ ଡରିଯିବ ତୁମର। ନି ଜଲେ ଫସି ଯିମୁ ଆମେ, ନି ଜଲେ। ଆର୍ ବି ଅଛି କାଠ, ଖୁବ୍ ଅଛି। କେନ୍ ଅଛି? ଆନି ଯିବା ପଡ଼ବା କେଁ? ଯିମା, ଯିମା। ଦେଖ। ଚାଲ, ଯିମା ନାଇଁ। ଦେଖ, ପହଞ୍ଚୁଛି କାଁ ତ? ପହଞ୍ଚୁଛେ ନା ଯେ, ନି ଜଲବା, ଏତ୍କି ବେଲେ ଜଲବାର କଥା ନା। ହାଏ। Wala, dua sini. ଅଛେ? ଆଉ ଟିକେ ତେଲ୍ ଦମା। ଠିକ୍ ଅଛି। ଫୁଲ୍ ଦମା, କାଁ ବୋଲଛେ? ଖାଲି ଅଣ୍ଡା କେନ୍ତା ଭୁଜା ଦମା, କରିଦମା, ନି କେଁ? ହଁ ଯେ। ଦେଖ, ଅଣ୍ଡା ଗୁଟେ କାଣା ଯେ ଫାଟି ଯାଇଛେ ଆମର୍। ହେଁ? ତାପରେ ଆଉ ଗୁଟେ ଅଣ୍ଡା ବି ଥିଲା ଏଇଠି ଏକ୍ସଟ୍ରା। ଏଥିରେ ବି ଅଛି। ତ ଅଣ୍ଡା ହେଇଗଲା ରେଡି, ଅଣ୍ଡା ରଖିଦମା ଏବେ ସାଇଡ୍‌ରେ। ଆମେ ଏବେ ଭେଜିଟେବଲ୍ କାଟିଦମା ଆମର୍ ଚାଉମିନ ଲାଗି। ଚାଉମିନ ମତଲବ ମ୍ୟାଗି, ହେ କି ନି ପିଲା? ମ୍ୟାଗିରେ ଦେଖ, କେନ୍ତା କାଟିଛେଁ ହଇଦେ। ପୁରା ଆମର୍ ହେବା ଏଟା। ଏଟା ମିଲବା ଭେଜିଟେବଲ୍ସ ମିଲବା, ଭେଜିଟେବଲ୍ସରୁ ମିଲବା ଆମର୍ କାଣା କି ମ୍ୟାଗିରେ ଅଣ୍ଡା। ହେ କି ନି? ଖୁବ୍ ଜୋର୍ ଜଲୁଛେ ଏବେକା। ଯେତେବେଲେ ବନାଲା ବେଲେ ଯେ ନାଇଁ ଜଲୁଥାଏ, ଏବେ ଯେ ବହୁତ ଜଲୁଛେ। ତ ଚାଲ କରିଦମା। ଦେଖ, ପାଏନ୍ ତ ଆର୍ ଲାଗିପାରେ ନି ହେଲା। ତ ଦେବାଚନ୍ ମୋର୍ ଗୁଟେ ପ୍ଲାନ୍ ଅଛେ, ଆମେ କାଣା ବୋଲଛୁଁ, ଇ ବୋଲଛେ ଦେବତା ଭୂତ ବାହାରସନ୍ ଭାଇ 11-12 ବଜେ ଆଡ଼େ ନି କେଁ, 1 ବଜେ ଆଡ଼େ। 1-2 ବଜେ ଆଡ଼େ। 1-2 ବଜେ ଆଡ଼େ। ତ ଶଲା ଆମେ କିନି ମସ୍ତ, ଏବେ ତ କେତେ ବାଜେ? 9:30 ହେଇଛେ। ଆମେ 11 ବଜେ ତକ୍ ଖାନା ପିନା ବନାମୁ ଆର୍ ଯିମୁ ଆର୍ ଟେଣ୍ଟରେ ମସ୍ତ ଇୟରଫୋନ୍ କାନେ ଖୋଜମୁ ଆର୍ ଶୁଇ ଦେମୁ ଯେ ସକାଲ। ସକାଲ। କେଁ ବୋଲଛୁ? ଦେବତା ଭୂତ ଡରସନ୍ ସିଆଡ଼େ। ଯେ ଲାତ୍ ନି ମାରନ୍, ଢିଲ୍ ଢୁଲା ନି ମାରନ୍, ହେତ୍କି ଆନା ଖାଲି। ସତରେ? ଇ ବୋଲଛେ ଢିଲ୍ ବି ମାରସନ୍ ବୋଲଛେ କିନି, ବେଲ୍ ଢିଲ୍ ଝିଟସନ୍ ବୋଲଛେ ଯେ। ହେଟା ଏନା କଥା। ବେଲ୍ ଢିଲ୍ ଝିଟଲେ ବି ଚଲବା, ଲେକିନ୍ ଢିଲ୍ ନି ମାରନ୍। ଢିଲ୍ ନି ମାରନ୍, ମୁଡ୍ ମା ଫାଟସି ଭାଇ। ତ ପ୍ଲିଜ୍, କିଏ କିଏ ଦେବତା ଭୂତ ପାଖେ ଅଛେ, ଆମକେ ଢିଲ୍ ନି ମାର, ବାକି ତମେ ଡରାଲେ ବି ଆଡଜଷ୍ଟ କରମୁ ନି କେଁ? ହଁ, ଆଡଜଷ୍ଟ। ଆଡଜଷ୍ଟ କରମୁ, ବେସ୍ ହେତ୍କି ଏନା ଭାଇ, ହେତ୍କି କହୁଛୁ ଆମେ। ଇ ମ୍ୟାଗି ହଉଛେ ଏବେ। ତ ଗାଇସ୍, ଆମେ ଭାବୁଛୁ ଆମର୍ ମାଂସ ବସେଇ ଦେମା, ମୁଇଁ ଏଟା କରୁଛେଁ, ହେ କି ନି? ଆମେ ମାଂସ ମୁଂସା ଟିକେ କରିଦେମା ଜଲ୍ଦି ଜଲ୍ଦି। ଆରେ, ଲାଇଟ୍ ତ ନିଶ୍ଚୟ ପିଲା, ମାଂସଟା ମସଲା ମସଲି ଭାଜି ଦେସି, ଏ ମ୍ୟାଗି ଏନେ ବାଢୁଛେ, ଖେଇଦେମା, ହେ କି ନି? ଠିକ୍ କରିଦେମା। କି ଖାଇବୁ ବୋଲେ, କାଣା ଭାତ ଖାଇବୁ ତାରେ? ହଁ, ତ ହେତଲେ କହୁଛେଁ, ଭାତ ଆର୍ ନି କରୁନା ବୋଲଛେଁ। ମାଂସ କରୁ, ରୁଟି ଦିଟା ବନାମା ଆର୍ ଖେଇଦେମା। ବାପରେ। ଯେ ଚାମଚ ୟୁଜ୍ ନାଇଁ କରମା। ଚାମଚ ୟୁଜ୍ କର। ଏଥିରେ ଆଉ କାଣା ଖାଇସୁଁ ତାହେଲେ କେଁ? ହେତ୍କି ମ୍ୟାଗି, ହେଁ? ଆରେ କାଣା ଖାଇବୁ? ଲେକିନ୍ ମସ୍ତ ଲାଗୁଛେ ସ୍ୱାଦ ନି କେଁ? ଏ ରାଗ ରାଗ ହେଇକରି। ଏ ପିଲା, ଆଉ ଭାତ ନି ଖାଇବେ ନା, ଏନ୍ତା। ନାଇଁ ରାନ୍ଧୁ। ରୁଟି ଦି ଦି ପଟ ବନାମା, ହେ ନି? ଭାଇ, 11 ବାଜୁଛେ ନା, ଆମେ ଫଟାଫଟ କରିଦେମା ନି ଏଗା। 10 ଉପରେ ହେଇଗଲା ନା। ଆରୁ ଜଲ୍ଦି ଜଲ୍ଦି କଲେ ଆମେ ମାଂସ ଖେଇ ଖୁଆ ନି, କଲେ ପିଇବା ପଡ଼ବା ରେ ଭାଇ। ଆଉ ତମକୁ ଷ୍ଟୋରି କହେମା ଇନ ନି ପିଲା। ଷ୍ଟୋରି ପଛେ ବତାମା। ମୁଇଁ ଆଜି ରାତିରେ କହିଦେମା, ପିଲା ବେଲେ। ଷ୍ଟୋରି କହେମା ନା। ଯେନ୍ ଯେନ୍ ଷ୍ଟୋରି ଶୁନଲେ ମା, ଆମକୁ କାନୁ ଶୁନଲେ କାଁ ହେଇଯିବା? ତେଲ୍ ଟିକେ ଜାଦା ବାହାରେ। କାନ ଆଡୁ ସିକନ୍ ବାହାରି ଯିବା। କାନ ଆଡୁ ସିକନ୍ ବାହାରି ଯିବା। ଟିକେ ଟିକେ କରିଦେମା। ଲାଇଟ୍ ନି ଦେଲେ କେନ୍ତା କରବୁ? ଆକ୍ଚୁଆଲି ଆମେ ଭାବୁଥିନୁ ଭାତ ଟିକେ ରାନ୍ଧମା ବୋଲିକିରି, ବାକି ଆମେ ରୁଟି ବନେଇଛୁ ନା କେତେଟା। ଇଟା ତ ଆମର ଭାତ ପାଏନ୍ କେ ବୋଲଛି ନି ବସୋନା, କାଫି ଟାଇମ୍ ହେଇଗଲା ନା ନି ଗା? କାଫି ଟାଇମ୍ ହେଲେ କାଣା ହେବା ପିଲା କହିଦେ? ଝାଡ଼ା ଫାଡ଼ା ହେଲେ ଫେର୍ ରାତି ଅସୁବିଧା ହେଇଯିବା। ତ ଆମେ ଏଟା ଏତ୍କି ଭାତ କେ ଉତରେ ଦେଉଛୁ ନା, ଚଲ। ରଖିଦେଲେ। ଏ ପିଇବୁ କା ପାଏନ୍ କେ ଗରମ ଟା କା? ରଖିଦେ। ଇନ ଥୋ, ହେଁ? ଇ ତୋରା ତ ପିଆ ପିଇ କରୁ ପିଇବୁ। ନାଇଁ, ଖୁଟଲା କାନ୍ ଜାଲମା ଆନ୍। ଏ ଖୁଟଲା ଆନ୍। माना हसीन है लेकिन तुम्हारी तरह कहाँ है, माना हसीन है लेकिन तुम्हारी तरह कहाँ है, उस चांद को दिखाते हम उसकी जगह कहाँ है, उसकी जगह कहाँ है। ସବୁ ଆମର ରେଡି ଅଛେ ନି ପିଲା, ଖାଲି ସାମାନ ସୁମାନ ଭରମା। ଆଉ ମୁଇଁ ବୋଲଛେଁ କୁରକୁରେ ଫୁରକୁରେ ସକାଲେ ଖାଇମୁ ନା ପିଲା, ନାସ୍ତା ହେଇଯିବା ଆମର। ଉଠୁନ୍ ସାର୍। ଆଉ ଦେଖ, କାଠ ବି ଜଲେଇ ଦେଇଛୁଁ ବଡ଼ଟାକେ, ବଡ଼ଟା କାଣା ରାତ ଭର ଜଲୁଥିବା ନା, ଇ ଖୁଟଲା। ରାତ ଭର ଜଲଲେ କାଣା କି ଯଦି ଭାଲୁ ଭୁଲା ଆଏବା ବୋଲେ ଆମର ପାଖକେ ନି ଆସେ ନି। ହେଥିରୁ ଆମେ ବଞ୍ଚିଯିମା ହେତ୍କି ନା। ଆମେ ଏଇ ଜରିକେ ଆମର ଉପରେ ଦେମା। ଇଟା ଓସ୍ ପଡ଼ସି କି ନି, ତ ଓସ୍ ନି ପଡ଼େ ନା ଯେନ୍ତା। ଭିତରେ କି। ଆମେ ପସ୍ତେଇଛୁଁ ଭାଇ, ବହୁତ ଓସ୍ ପଡ଼ସି ଇ ଜାଗାରେ। ଦେଖ ପିଲା, ଭଲ୍ କରି ସେଟିଂ କର। କେନ୍ତା ଓସ୍ ନି ପଡୁଛେ। ଉପରୁ ଥପ୍ ଥପ୍ ନି ଥିପସି। ଏନ୍ତା ବି ଚଲବା କାଏଁ ରେ? ଉପରୁ ଥପ୍ ଥପ୍ ଥିପସି ଓସ୍, ହେଟା ନି ପଡୁ ଖାଲି। ଗଲା ଥର ଯେନ୍ କ୍ୟାମ୍ପିଂ କରିଥିନି, କମ୍ ସେ କମ୍ ଗାଁ ତରାତି ବି ଥିଲା। ନି କେଁ? ଏ ପୁରା ମଝା ଜଙ୍ଗଲ ଅଛୁ। ବେଲେ ଯାହା ହେଲେ ବି ଧୁକ୍ ପୁଚ୍ ପୁଚ୍, ଧୁକ୍ ପୁଚ୍ ପୁଚ୍ ହଉଛେ। କ୍ୟା କର୍ମା? ଏବେ ତ ଫିଲହାଲ 11, 11:30 ହେଇଛେ। 11:30, 12 ପାସ୍ ହେଇଛେ। ନି ପିଲା। ଜଲୁଛେ କେଁ? ମୋର୍ ଲାଇଟ୍ ଇଏ। ଲାଇଟ୍ ରଖିଦେଇଛେ ତ? ଲାଇଟ୍‌ର ବି ନି କାଁ ସରିଗଲା ନା, ହାଲତ ଖରାପ ଏଟାର ବି। ଇଟା ହେଲେ କେତେ ବେଲ୍ ଚାର୍ଜ ଯିବା ଆଡ଼େ ଚାର୍ଜିଂ ଲାଇଟ୍ ନି କାଁ? ଇଟା ବି ଖତମ ହେଇ ବସଲା ନା। ବସ୍ ଭାଇ, ଆର୍ ଟିକେ ଯୋଉ ଖାନା ପିନା ଖାଇଦେମା, ଟିକେ ଯୋଉ ଆରୁ। ଟିକେ ଝୁମରା ଝୁମରା ଲାଗି ବସୁନି ପିଲା। ଖାଇଦେମା ନା। ହେଁ? ଖାଇଦେମା ନା, ପଛେ ସେ ବି ବାର୍ତା। ଯେତେ ମ୍ୟାଗି ଖାଇଦେଇଛୁ, ହେତେ ତ ପେଟ୍ ଫୁଲି ଯାଇଛେ ନା ଗା। ହେଲା, ତିନ୍ ଚାରଟା ମ୍ୟାଗି ଦୁଇ ଜଣ ଖାଇଛୁ ବାବା, ସେଦିନ ଅଣ୍ଡା, ହେଥିରେ କୁବି ପଡ଼ିଛି। ନି ସେ କେଁ? ଟିକେ ବି ଯେତେ ହେଲେ, ଦେଖ, ତୁଇ କହ, ଖାଇମା ଶୋଇମୁ ନା କେଁ? ତୋର୍ ମନ୍। ତୁଇ ଶୋଇବାର ଅଛି ନା କେଁ? ନାଇଁ ଶୋ ତାହେଲେ। ଏ ବାହାରେ ଏନ୍ତା ବସମା। ବସମା ଦେଖ। ବାହାରେ ଖାଇମା କି ଭିତରେ ଖାଇମା? ବାହାରେ କି ଭିତରେ ଖାଲି, ବାହାରେ ଖାଇମା। ବାହାରଟା ବାହାରେ କ୍ଲିନ୍ କରି ପକେଇଦେମା। ଭିତରେ ଖାଲି ଶୋଇମା ଆରାମସେ। ହଁ, ହେନ୍ତା କର୍ମା ନି କେଁ? ପଡ଼ିକେ। ବାହାରେ ଖାଇଦେମା, ହେଁ? ପଡ଼ିକେ। ଦେଖ, ଏନ୍ତା ତ ବସିକି ଖାଇମା, ଥାଲି ଥାଲି ତ ଏନ୍ତା ଉପରେ ଉପରେ ଖାଇମା। ହେବା ଯେ। ହେଁ? ହେବା ଯେ। ଚଲ। ରୁଟି ବନେଇଛୁ ନା ଭାଇ, ରୁଟି ବନାଟା ଭିଡ଼ିଓ ନି ବନେଇ ପାରି। କେଁ ଥିଲା କି ନି, ଆମର ଲାଇଟ୍ ନାଇଁ ବୋଲିକି ଆମେ ଲାଇଟ୍‌ର ଇସ୍ତେମାଲ କରିଥିଲୁ, ତ ରୁଟି ବନେଇ ଦେଇଛୁ ଦୁଇ ଦିଟା। ଭାତ ବସଉଥିଲୁ, ਪਰ ଭାତ ନି ହେଇପାରିଲା। ଆକ୍ଚୁଆଲି ଆଜି ଦୁଇ ଜଣ ଅଛୁ ନା, ତ କ୍ୟାମେରା ଗୋଟେ ଲୋକ ରଖବାର୍ ଲାଗି ଟିକେ ପ୍ରୋବ୍ଲେମ୍ ହଉଛେ, ମାନେ ମୋବାଇଲ ଷ୍ଟାଣ୍ଡ ନି ନାଇଁ, ମେନ୍‌ଟା ହଉଛେ ହେଟା ନି କାଁ। ଆର୍ ହେଟା ହଉଛେ ଆମର ଦିକ୍କତ। ଗୋଟେ ଲୋକ କାଟୁଥିଲେ, ଗୋଟେ ଲୋକ ବନେଇଛୁ, ତ ମୋବାଇଲ କ୍ୟାମେରା କେନ୍ ଧରବା ସେ ଆମେ ଚିନ୍ତା କରୁଛୁ, ତ କରି ନି ହେବା। ଆଉ ଆମେ ଭାବୁଛୁ ଜାଦା ରାତ୍ ନି କରୁ ନା ଏନେ, କାଏଁ ରିସ୍କ ଅଛେ। ପଲେ ଯିଏ ଭିତରେ ଶୋଇମା ବୋଲଛୁ, ଜାନଲ କେଁ? ଭାଇ, ଡବଲ ହାର୍ଟ ଥିବାର ଅଛି। କଲଜା ବସନ୍। ଚାରଟା। କଲଜା, ନି କେଁ? ଏନ୍ତା ଜାଗା ଥି ନି, ମଝି ରାତି ନେ, ଗଛର ପତର ଗୋଟେ ପଡଲେ ବି ନି କେଁ, ଧକ୍ କରସି ଜୀବନ। ତ ଏ ଜିନିଷ କେ ତମେ ସହି ପାରବା ଅଛି ରେ ଭାଇ। ହେଲେ ଅଧା ଲୋକ ତ ହାର୍ଟ ଆଟାକ୍ ଥି ମରିଯିବାର ବେଲେ ନି। ହେନ୍ତା ହେସି, ମଜା ନି କରବାର। ଘରୁ 15 ଥର ଫୋନ ହେଲା ନାଇଁ। 12:30, ଆମର ଘରେ ଫୋନ କରୁଛନ୍ ଆଜି, କେନ୍ତା ଅଛ, କାଣା ହେଲା, କାଣା ହେଲା, କେଁ ବୋଲି କହେସୁଁ। ତ ଛୋଟ ଶୁଖା ଗଲା ହଉଛେ ନା? ନାଇଁ ହେଇ। ବସ୍ ନା, ବସ୍। ତ ଦେଖି ପାରୁଥିବ, ଇଟା ଖାଉଛେ ଚିକେନ ଆଉ ରୁଟି ବନେଇଥିନୁ। ରୁଟି କେତେଟା? 10ଟା ହେଲା ଆମର ନିକା। ତ ଭାଇ, ଆମେ ତ ବହୁତ ମେହନତ ଲାଗଲା ରେ ଭାଇ। ଏବେ ତ କେତେ ହେଲା ଫିଲହାଲ? କେତେ ବାଜଲା ରେ ଏବେ ରେ? 12 ପାସ୍ ପାସ୍। 12 ପାସ୍ ପାସ୍ ହେଇଗଲା। ଚାଲ, ହେଇଗଲା। ମୁଁ ବି ଇଟା ବାଢ଼ି ଜନା ଭାଇ ଖାଇଦଉଁ। ଏଇଟା ଚିକେନ ଅଛି ଆମର ଆରୁ ଏଇଟା ରୁଟି ଆଉ ମାଂସ ହେଲା। ବାକି କୁରକୁରେ ଫୁରକୁରେ ପଛେ ଦେଖମା। ଖାଇଦଉଁ, ନାଇଁ। ଭଲ୍ ଲାଗୁଛେ ପିଲା? ଏକ ନମ୍ବର ଲାଗୁଛେ ପିଲା। ଆଉ ଯିଏ ବି ଆମର ସାଙ୍ଗେ କ୍ୟାମ୍ପିଂ କରିବା ଚାହୁଁଛ ଭାଇ, ମେସେଜ କରବ, କମେଣ୍ଟ କରବ, ଆଉ କହେବ ଭଲ୍ ଭଲ୍ ଜାଗା ଅଛେ ତମର ଏରିଆରେ ବୋଇଲେ ବି କହେବ, ଯିମା କ୍ୟାମ୍ପିଂ କରି ମିଶିକରି, ଆଜ୍ଞା। ହେଲା। ଏତେ ଖୁସି ଖାଉଁ, ବାକି ମାଂସ ମାଂସ ଢାପି ରଖିଦେମା ସକାଲେ। ହେଁ? ରୁଟି ଅଛି, ଖାଇମା, ନାସ୍ତା ହେବା। ଏକ ନମ୍ବର ପିଲା। ଇ ତ ଖେବାର ହାରିଗଲା ନା, ନି ପାରେ ନା। ତ ପୁଆଲ ବି ଖେଇ ବସଛେ ନା। ପୁଆଲ ପୁଲା ଦେଲା ଖାଉଛେ। ଗଜବ ପିଲାଟେ ଓ ମା। ସବୁ ସେଟିଂ କରବାର ଉପାୟ ଟିକେ କର। ଭରିଦେମା ସବୁ। ହେଁ? ଆସିବ ବସମା ନା। କ୍ଲିନ୍ କରିଦେମା। ହଏ। ଟିକେ ଭିତରେ ପାରିଦେମା। ଦେଖ, ଟିକେ ପାରିଲେ ଭାଇ, ନି ପାରିଲେ ବାବା। ପାରିଲେ ବି ହେବା ଯେ। ପାରିଦେମା, ପାରିଦେମା, ହେଲା। ଠିକ୍ ଅଛି। ଚାଲ। ହଏ, ଚାଲ। ହଁ, ଏବେ ଚାଲିଛେ ଆମର ଶୋଇବାର ତିଆରି ଭାଇ। ଆଉ କଲେଜ ଚୁପ୍ ଶୋଇଦେମା ନା ବୋଲଛେ, କାହାରିକେ ନି କହୁନା, କାହାରିକେ ଡିଷ୍ଟର୍ବ ନୁହେଁ କି ନି? କଲେଜ ଶୋଇଦେମା। ବୋଟ୍ ମନକେ ଏଥି ଭରିଦେମା ବୋଲଛୁଁ ଏତେ ଆରାମ ସେ। ଆଉ କାଣା, ବେସ୍, ଢାବି ଟୁବାର ଶୋଇଦେମା କଲେ କଲେ। ଦେଖ, ବେଗ୍ ମାନେ ହେ ଲାଇଟ୍ ଲୁଟାକେ ଦେଖ ଅଲଗା। ଠିକ୍ ଅଛି। ହେଲା। ଇ ଲାଇଟ୍ କେ ରଖ ଭିତରେ। ଆରୁ ତୋର ବେଗ୍ ବୁଗା କାଣା ସାମାନ ବାହାର କର ସବୁ। କତଲି ପଟା ଯେନେ କମଲ ଫମଲ ଅଛି, ମୋର ବି ଅଛି। କାଣା କାଣା ଦେମା କେ ବିଛାମା କେ ଦେଖ, ଖାଲି ମଇଲା ଯାଇଛେ ଦେଖ ତଲ ଏମିତି। ଟିକେ ଫାପରି ଦେ, ସରା ଟିକେ। କିଛି ନାଇଁ ହେଲା, ନାଇଁ। ହେଁ? ଚଲବା? ନାଇଁ। ଜଙ୍ଗଲେ ଜାଣା କେ ଥୋ ନି ଥୋ, ଆରେ ଶଲା, କାଣା ଗଗାସିନି, କୁଇଁ କାଁ, କୁଇଁ କାଁ, କୁଇଁ କାଁ। ଏଠି ଏକା ଶଲା ଫାଟି ଯିବା ରେ। ନି କା? ସ୍ୱେଟର ବି ଆନଛେ। ଧୁମ୍ ଧୁମ୍ ଗଗାସନ୍ ହେ, କାଁ କାଣା ଯେ? ଲେକିନ୍ ସ୍ୱେଟର ଓଢ଼ମି କି ନି ଓଢ଼ମି, ହେନ୍ତା ଚିନ୍ତା ଲାଗୁଛେ ମତେ। ଶଲା ଇହାଦେ ସେମାନଙ୍କର ବାହାରିବାର ଟାଇମ୍ ହେଲା ନା। କହେସନ୍ ଭାଇ, 1-2 ବଜେ ଏକା ବାହାରସନ୍ ନି କା? ହେ ତ 12:30 ହେଇଗଲା ନା। ହେଁ? ମୁଇଁ ବି ସ୍ୱେଟର ପିନ୍ଧମି ଚାଲ୍ ଇହାଦେ। ଆର୍ ଶୁଇମି, ଏନ୍ତା ଥଣ୍ଡା ଥି ମରବୁ ନି। ଶଲା ଦୁଲ ଦୁଲେ ଦୁଛେ ଥଣ୍ଡାରେ। ଇଏ ବୁଆ, ବୋଟ୍ ଖୁଲୁନ୍ ସାର୍ ତ, ଆର୍ ନି କହନା। ଆମର ବି ଟିକେ ଆଡଭାନ୍ସ ଦିମାଗ ହେ ଭାଇ। ଇଦି ଭରି ଦେଇଛୁଁ ଦେଖ ବୋଟ୍ କେ, କେନ୍ତା କି ନି ଓସ୍ ନି ପଡୁ ବେସ୍ ସେତ୍କି ହେ। ବାହାରେ ଉଲେଇଛୁଁ ଯେନ୍ ତୁଡ଼େ ଟିନ୍ ଟୁନା ପଡ଼ିଛେ, ଇଟା ମାନେ ସେଟା ମୋବାଇଲ କଭର ବି ଲାଗିଛେ ତାଲି, ବାକି ଆଡ଼େ ଗୁଟେ ଉଲେଇଛୁଁ ତାଲି, ଇଟା କେଁ ଥିଲା ଉଲେଇଛୁଁ, ଆମେ ନି ଜାନବାର୍, ବାକି ଉଲେଇ ଦେଇଛୁଁ। ଚାଲ, ଚେନ୍ ବନ୍ଦ କରୁ। ଏ ଜୁଏ ଲିଭି ଗଲା ନା ଯେ ରେ ପିଲା, କେନ୍ତା ମା? କିଛି ନାଇଁ। ଚଲବା? ନାଇଁ ଲିଭି, ଏଟା କୁହୁଲି ଥିବ ନା। ଜଲବା ତ ଧୀରେ ଧୀରେ? ଠିକ୍ ଅଛେ। ମୋର୍ ମନେ ଡାଉଟ୍ କାଣା ଥିଲା କି ଇନ ଧୁମ୍ ଶୀତ୍ କରବାରେ ବୋଲିକିରି। ବାକି ଭାଇ, ବିଲକୁଲ ଭିତର ଗଲା କେ ଏକଦମ ଗରମ ଲାଗୁଛେ, ଆଉ ଜଣା ନି ପଡ଼ବାର୍ ନି କା। ମତଲବ ସେ ସହିତ ମୁଇଁ ଡାଇରେକ୍ଟ ଟିକେ ଟିକେ ଡର ବି ଥିଲା ବାହାରେ ନେ, ଭିତର ଗଲା ପରେ ଟିକେ ଟିକେ ଡର ବି ନି ଲାଗବା। ଡର ବି ନି ଲାଗବାର ନା। ହେଲା, ଟିକେ ଶାନ୍ତି ଲାଗୁଛେ, ଟିକେ ଘର ବାଗିର୍ ଲାଗ୍ସି ଆରେ ଯିଆ ବୋଲେ ଆଡ଼େ। ହେ କି ନି? ଯେତେବେଲେ ବି ଘର ବାଗିର୍ଟା, ତ ଇହାଦେ ଟିକେ ଶାନ୍ତି ଏ ମନ୍। ଆଉ ଚାର୍ଜ ଫାର୍ଜ ଯେ କଡ଼ କୁଡ଼ା ଅଛେ, ପାୱାର ବ୍ୟାଙ୍କ ଅଛେ, ଆରାମ ସେ ଇହାଦେ ଶୁଇମା ନା ଏକ୍ସର ଗଲା, ହେ କି ନି? ଶୁଇମା ଯେ ଟେନସନ୍ ଖତମ। ନୋ ଟେନସନ୍ ବାଲା ନା। ଟେନସନ୍ ହେଲେ କାଣା? କିଛି ଟେନସନ୍ ନାଇଁ। କିଛି ଟେନସନ୍ ନାଇଁ ଭାଇ, ଆମେ ତ ଅଛୁ। ଆମେ ବଚ୍ଚା ହେ, କାଁ ବୋଲଛୁ? ଲେକିନ୍ ଢେଲ୍ ପଥର ନି ମାରନ୍ କି। ଯେନ୍ତା କଥା କହଲେ ମା, ଇ ଯେନ୍ତା କଥା କହେସି ମତେ ମହା ଡର ଲାଗ୍ସି। ଢେଲ୍ ପଥର ବୋଇଲେ କମ୍ ବଡ଼ କଥା କେ ଭାଇ। ଇ ତରା ତରା ନାଚୁଥିଲେ କାଁ କରୁ? ହଁ, ନାଚୁଥିଲେ କେଁ? ଶଲା, ଇଟା ଡରଉଛି ମା, ଦେଖ ତ। ତରା ତରା ଧପତା ନାଚୁଥିଲେ କେନ୍ତା କରୁ ବଲସି। କାଁ କରବୁ, ଆସଲା ନା ଶିକାର ବୋଲିକି ନାଚୁଥିଲେ। ହେଲା ନା, ହଟ୍ଟା ବଲ୍। ଝାଡ଼ ବୁଡ଼ା ହଉଥି। ବ୍ରେକଫାଷ୍ଟ ସକାଳ ସକାଳ ଇଟା ତାଙ୍କର ସକାଳ ସକାଳେ। ବୁଢ଼େ ତ ଏନ୍ତା କଥା କହୁଛି ଯେ। ଆର୍ କଲେ ସୁନା ବ୍ରେକଫାଷ୍ଟ ନି ବନଉନା। ଓମ୍ ବଜରଙ୍ଗ ବଲି। ଜୟ ବଜରଙ୍ଗ ବଲି। ଜୟ ବଜରଙ୍ଗ ବଲି। ବଜରଙ୍ଗ ବଲିର ନାଁ ନେ। ଟିକେ ହନୁମାନ ଚାଲିସା ଟିକେ ଚଲଉଁ ମୋବାଇଲ ଥି। ଇ ଜାଗା ଡେଞ୍ଜର କାଁ ଥିଲା କହିଦେ ଟିକେ। ହେଁ? କହିଦେବୁ କେଁ? କହିବୁ ନି କହ? ହେଁ? ନାଇଁ କହ। ସକାଲେ କହେମା ନି କା? ସକାଲେ କହେମା। ଇହାଦେ ନି କହ, ସକାଲେ କହେମା କାଁ ଥିଲା ଏଇ ଜାଗା ଡେଞ୍ଜର ଅଛି, ହେଲା? ସକାଲେ ବହୁତ ଡେଞ୍ଜର ଅଛି। ବହୁତ ଡେଞ୍ଜର ଏଇ ଜାଗା। କେନ, ସାୟଦ ଆମେ ଭିତରକେ ଆସଲା ପରେ ତରା ତରା ନାଚୁ ବି ଥିବେ। ମତେ କିଛି ଗ୍ୟାରେଣ୍ଟି ନା। ରଙ୍ଗୁ ବି ଥିବେ ଦି ଚାର ଫୁଟ। ରଙ୍ଗୁ ବି ଥିବେ, ମଜା ନି କରବା। ଭାଇ, ପୁରା ଭୂତିଆ ଏରିଆ ନି କା? ପୁରା ଭୂତିଆ ଏରିଆ। ପୁରା ଭୂତିଆ ଏରିଆ। ଚାରୋ ତରଫ ଭୂତିଆ ଏରିଆ। ତମେ ତ ଭୁଲରେ ବି ଏନ୍ତା ଜାଗା ନି ଯିବ। ଆମେ ଗଲତି କରିଦେଇଛୁ, କରିଦେଇଛୁ ନି କା? ମଜା ନି କରବାର। ତମେ ଭୁଲରେ ବି କେନା ନି ଯିବ ହେନ୍ତାରେ ଭାଇ। ଆମେ ଶୁନିପା ତରା ତରା ନାଚୁ ବି ଥିବେ, ସତ୍ କଥା ହେ। ଖୁବ୍ ଖରାପ ସାଜୁଛେ। ତାକର୍ ଟାଇମ୍ ହେଲା ନାଇଁ ଏତେ ବାହାରିବାର। 1 ବାଜଲେ ବାହାରସନ୍ ଏମାନେ। ତ ଫିଲହାଲ 12:30, 12:45 ହେଇଗଲା। 12:45 ହେଇଯିବ ଏବେକା। ଆର୍ 15 ମିନିଟ୍ ଗଲେ ଝୁମ୍ ତାନା ଧୁମ୍ ତାନା ତାନା କରବେ ବାହାରେ। ତାବଲା ବଜେଇ ବଜେଇ ନାଚବେ। ବେଲ୍ ଝିଲ୍ ସବ୍ ଝିଟବେ ନା, ଦେଖୁ ତ। ଭିଡିଓ ବନାମା ନା। ନି ମା। ଯେ ମୁଇଁ ନାଇଁ ଉଠେ ନା। ହଁ? କଲେଜ ଶୁଇ ନା। ମତେ ମହା ଡରେ ଦେଲା ରେ ଭାଇ। ଇ ସତେ ଡରେ ଦେଲା ନା। ମୁଁ କଲେଜ ଶୁଇସି ନା। ଖୁବ୍ ଡରଉଛି, ଖୁବ୍ ଡରଉଛି। ଚାଲ, ମୁଇଁ ପେନ୍ ପିଇ କରି ଗୁଡ୍ ନାଇଟ୍। ଏଇ ଯେ, ପୁରା ଜୁଏ ଜଲୁଛେ ରେ ବୁଆ। ରାତିର୍ 1 ବଜେ ପାସ୍ ପାସ୍ ଭାଇ, ରାତି ନେ ଏନ୍ତା ଥି। ଆଉ କାଣା ଏବେ ଜୁଏ ତାପୁଛେ ଇହାଦେ। ଏ ଚେନ୍ ଦେ ରେ, ଡର ଲାଗ୍ସି। ଚେନ୍ ଦେ। ଅରେ କଲେ। ଏ ଶିକାର ସିଜାମୁନ ବୋଲୁଥିଲେ। ଆଉ କି? ଏତେ ସିଜାମୁନ। ତତେ ପହଲା ସିଜାବେ ନା। ତୁଇ ଜାନା ସ୍ୱାଦିଷ୍ଟ ଖାନା। ନି ସେ ମୁଇଁ ସ୍ୱାଦିଷ୍ଟ ଖାନା। ଏ ମୁଇଁ କଲା ନି ଖାଇ ଯେତିରେ ସ୍ୱାଦିଷ୍ଟ ଖାନା ବୋଲୁଛି ମୁଇଁ। ଆରେ। ତୁ କଲା ଖାଇଛୁ। ଇଲେ ଲିମ୍ କାଠି ବି ନି କରୁ। ଲିମ୍ କାଠି ବି ନି କରେ ମୁଇଁ। ତ ସବକେ ଗୁଡ୍ ନାଇଟ୍। ଯଦି ରାତିରେ କିଛି ହଉଛେ ବୋଇଲେ ଭିଡିଓ ବନାମା, ନାଇଁ ତ ସକାଲେ ଆନା ସିଧା କାମ ଅଛୁ। କଲେ କଲ୍ ସେରେ ଦମା ନା ଭାଇ। ସନ୍ଧ୍ୟା ଦେବାଟା। ଆର୍ କିଛି ନି ନା। 1 ବାଜଛି ଫିଲହାଲ, ଆମକେ ଆର୍ କେତେ ଘଣ୍ଟା ବିତାବାର ଅଛି କା? 2, 3, 4, 5, 6। 3, 4 ଘଣ୍ଟା କମ୍ ସେ କମ୍ ବିତେଇ ଦେନୁ ବୋଇଲେ ହେଲା, ଏନେ ନୋ ଟେନସନ୍। ହେ କି ନି? 4 ଘଣ୍ଟା ଖାଲି କେନ୍ତାରେ କଟଲୁ, ଏତ୍କି ନା। ତ ଚାଲ ସିଧା ଶୁଇମା ନା ଭାଇ। Good night. Good night. The next morning. ତ ବାହାର ଆଡ଼ର ସିନ୍ କିଛି ଏନ୍ତା ଅଛେ, ଚୁଇଲ ଆମର ଜଲୁଛେ ତାଲି, ବାକି ଯେନ୍ତା ସାମାନ ରଖିଦେନୁ ହେନ୍ତା ଅଛେ ଭାଇ। ଆଉ କୁହୁଡ଼ି ମାନେ ଯିବାର ତାଲି ଦେଖ, ଏଇ ବାନ୍ତି ବଗଲା ଅଛି ଯେ ଏକଦମ ଖତରନାକ ସିନ୍। ଯେ ଶୁଇଛେ ତାଲି। ଏଇ, ଦେବୁ ଚେନ୍, କେନ୍ତା ରହବୁ? ହଁ? ଉଠୁ ନା ବେଲ୍? କିଏ ଟିକେ ଶୁଇବା ତାଲି? ସୋ ତାହେଲେ ଟିକେ ବୋଲଛା। ହେଁ? ଚାକର ମୋଟ ଲାଗି ତାହେଲେ। ଠିକ୍ ହେ। ଅଧା ଘଣ୍ଟା ସୋ ଆରୁ ଫେର୍ ଯିମା। ଓ, ଆମେ ଏନକେ ଯେନ ଆମେ କ୍ୟାମ୍ପିଂ କରଛୁଁ, ସେନ ଅଲରେଡ଼ି ଦୁଇ ଲୋକ୍ ସୁଇସାଇଡ୍ କରଛନ୍, ଦୁଇ ଲୋକ୍। ଇ ଗଛ୍ ନେ, ହେଲା। ଆଉ ଆମେ ଭାବୁଥିନୁ ଇନେ କା ସୁଇସାଇଡ୍ କରଛନ୍ ବୋଲେ ଟିକେ ଡରାବା ରାତି ନେ, ହେ କି ନି? ବହୁତ ଲୋକ୍ ବି କହିଛନ୍ କି ଇନେ ବେଲ୍ ଝିଟସି, ଢେଲ୍ ମାରସି, ଆଉ ଡରାସି ବୋଲିକିନା। ତ ଆମେ ସେ ସିନ୍ ଆସିଥିନୁ, ଆଉ ବିଶ୍ୱାସ କର ଭାଇ, ଆମେ ମୋବାଇଲ ତ ଅଫ୍ ଥିଲା, ରାତିରେ କସମ ସେ ଭାଇ, ମଜା ନି କବା, ଧୁଇଲ୍ ପୁରା ଉପରେ ଉପରେ ପଡ଼େ କାଣା, ଗଛ୍ କେ ମାନେ ଖଟ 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 ହଲେ, ଆମର ତ ଏକଦମ ତାକତ ନି ହଉଥାଇ କି ଆମେ ବାହାରି କରି ଭିଡ଼ିଓ ରେକର୍ଡିଂ କର୍ମା। ମୁଇଁ ବିଶ୍ୱାସ କରେ ଏକଟେ ବି ନି ଯାଇ, ଏକଟେ ବି ନି ଯିବା ତେଲେ ଅଟକି କରି ରଖିଛେଁ ହେତ୍କି ବେଲୁ, କାଣା ଡର ଲାଗୁଥିଲା ହେତ୍କି ବେଲେ। ମୁଁ ହାଲାକି ମୁଇଁ ନି ଡରେ, ଲେକିନ୍ ଗୁଟେ ସିନ୍ ଆସି ନା କହୁଛେ, ମାନେ ରାତିର୍ ସିନ୍ ଏନ୍ତା ହେସି ନା କି ଗଛର୍ ପତରଟେ ପଲେ ବି ଡର ଲାଗ୍ସି। ଆରେ ହେ ହିସାବରେ ଗଛ୍ ମାନେ ନିକେ ଏନ୍ତା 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 ହଲେ, ବୁଝିଲ କେଁ? ତ ଯିଏ ବି ଡରବା, କେଉଁ ପିଲା? ଯିଏ ବି ଡରବା। ଏଇ ତ କଥା ହଉଥିଲା, କରେ ଚୁପ୍ ପଡ଼ିଗଲା ବିଲକୁଲ। ଆଉ ମୁଇଁ ତ ଶୁଇଥିନି ନା, ଆଉ ଫେର୍ ଦେଖିନି ଉଠନି, ଆଉ କାଫି ଡରି ଯାଇଥିନି ମୁଇଁ ବି ହାଲାକି। ବଟ୍ ଆମକେ ପୁରା କିଛି ଏନ୍ତା ଜଣା ନି ପଡ଼େ ରେ ଭାଇ କି ସତ୍ୟ ଦେବତା ଏକା ହଲଉଛେ, ଏବେ ହାବାରେ ହଲୁଛେ, ବାକି ଧୁରକୁଟ ହଲୁଥିଲା। ତତେ କାଣା ଲାଗ୍ସି? ଦେବତା ଏକା ହଲୁଥିଲା ନା ବୁଆ। ଇହାଦେ କାଠି ପତର୍ ଟିକେ କରିଦେମା, ଆଉ କାଣା ଖାଏମା, ପାଞ୍ଚ ଭଲ୍ ଲାଗ୍ବା ଟିକେ ଯୋଉ। ଦେବା ଚାଲ ହେଲା, ଦେଖୁଥ କେତେବେଲେ ବାହାରି କେନ୍ ଡରା ଢେଲ୍ ମାରସନ୍ ନା ଢେଲ୍ ବୋଲେ। ତୋର୍ ବବା ସବୁ ଠାନେ ଶୁଇଛେ, ହେ, ଇଟା ତ ଇନ ଶୁଆ ନାଇଁ। ହେ ମହୁଲ ଗଛ ତଲେ ଶୁଇଛୁଁ, ହେ ମହୁଲ ଗଛ ତଲେ ଶୁଇଛୁଁ। ତୋର୍ ବବା ହେ ଉପରେ ନା ହେଟା ଟାଙ୍ଗର ଗୁଟେ ଅଛେ ଯେ ଟାଙ୍ଗରେ ଶୁଇଛେ। ଇଟା ସବୁ ଆମେ ରାତିର୍ 10-11 ତକ୍ ବୁଲୁଁ, ଖରା ମାସ ବେଲେ ଆମର ଏରିଆ ସବୁ। ହେଲେ ସେ କାର୍ ଛାଁରା କେନ୍ତା ବୋଲ ତ? ଭୂତ ପେତେନ୍ ଦୁସରା ନିକେ ଗଲେ ଦୁସରା ହେସି। ଜୁହାର ପଛେ ଆମର ଖେତର୍ ଦେବୀ ଦେବତା ମାଟି ମାତାକେ ଏତ୍କି ଦିନ କେନ୍ଠାନେ ଖୋ ନି କରବାର୍। ଖାଲି ନିଜେ ଟିକେ ଧନେଲ୍ ପଟେକ୍ ଥିଲେ ଖାଲି ଟିକେ ଭୟ ଲାଗ୍ବା। ହଏ, ହଏ। ନୂଆ ଲୋକ୍ ଗୁଟେ ଆସ୍ଲା ବେଲେ ଡରବା ଏକା ଭାଇ। ଯେ ତମେ କେବେ ଏନ୍ତା ମେହସୁସ୍ କରିଛ ଭୂତ ଦେବତା କେନେ? ଏତକ୍ ନି କରବା ଦେଲି। ଦେଖା ଦୁଖି କି ଡରା ଡରି ତମକେ କରି? କିଛି ନି। ମୁଁ ବି ଯେନ୍ ଦିନ ଯାଏସିଁ କେନେ ଡରା ଡରି କରବା ହେନ୍ତା, ହେନ୍ତା ତ ନି ଦେଖବା ପୁରା ହେନ୍ତା। ଶୁନିଛେଁ ମୁଇଁ ଏଥର ଯେନ୍ତା କ୍ୟାମ୍ପିଂ କରି ଯାଇଥିଲି, ଟିକେ ଡରା ଡରି କଲା ବେଲେ କାଣା ଗୁଟେ ଆଲା, ଖୁରଖାର ଖୁରଖାର କଲା। ହେନ୍ତା ହେଲା, ହେନ୍ତା ରାତି ଥିନୁ, ଆମେ ଦୁଇ ଜଣ ଥିନୁ। ଇ 7 ବଜେ ଘା, ଇ ସାତଚାରରୁ ଆସୁଥିନୁ ଆର୍ ଏନ୍ତା ଶୁଥୁନୁ ଆରେ। କେନ୍ଟା କା ଅଣ୍ଡା କି କେନ୍ଟା ଆନି ଗନୁ ଆର୍ ହେ ବାଟୁ ଆସୁଥିନୁ ଆର୍ ହେ ପାଖେ ନା ଗୁଟେ ଖାଲି ଝୁରଲୋ, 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 ଝୁରଲୋ ଖାଲି ଆବାଜ କଲା। ନି ହେଲେ କିଛି ନି। କେନ୍ ଦିନେ କେନ୍ ଠାଠ୍ କରି ପୁତଲି ନି ଦେଖି କି କେନ୍ ଠାନେ ଠାଠ୍ ଗଛ୍ ବାଗିରେ ଠାଠ୍ ହେଲାଟା ବି ନି ଦେଖବାର ଆମର ଏରିଆଥି। ବାହାରିଲେ ବି ଯାର୍, ଏ ଭାଇ, ଯାର୍ ନକ୍ଷତର ଶନି, ତାର୍ ଦିନ ବାର, ହଁ? ନକ୍ଷତର ଲାଗିଛେ, ତାର୍ ଦିନ ବାର ଯଦି ଲାଗିଛେ, ସେ ଦିନେ ତାର୍ ଦିନ ବାର ଭଏଲେ ଯେନ୍ ଲୋକ୍ ଯଦି ତାହାକେ ଭେଟବାର ଥିବା, ଭେଟିଯିବ। ଭେଟବା ବୋଲ। ନି ହେଲେ ଭେଟିବ ନାହିଁ। ତ ମୁଇଁ ନାଇଁ ହେଲେ ଦେଖ୍ସି, ମୁଇଁ ଭାବସିଁ କି ଚାଲ, ଯଦି ହେତ୍କି ଲୋକ୍ କହୁଛନ୍, ହେନ୍କେ କହେସନ୍ କି ଦେବତା ବୁଲତେ, ଆମେ କାଣା ଭିଡ଼ିଓ ବନାସୁଁ, ହେଲେ ଦିଶି ଯିବା ଆରୁ ଦିଶଲା ବେଲେ ଲୋକ୍ ବି ଦେଖିବେ। ମୁଇଁ ଭାବସିଁ ଇନ୍ ଦେଖିବେ, ଚାଲ ଯିମୁ ହେନ୍ତା କହୁଛନ୍ ବୋଲେ ଦେଖମା ବୋଲିକରି, କେନେ ନି। ନି ଦେଖ, ନି ଦେଖ, ସେଟା ମାୟା ରୂପେ। ମାୟା ରୂପେ। କେତେବେଳେ ଦିଶବା ଯେ, ସେଟା ତାର ଗୋଟେ ଟାଇମ୍ ଥିବା ବୋଲ, ସେ ଲୋକର ବି। ଆରୁ ହେଟା ହେ ସୁଧୀର ଘରେ କୁକୁରା ଦୁକାନ ନି ଦେଇଛନ୍ କାଁ? ହଁ। ହେନ ଘା ମୁଇଁ ଦେଖିଛେଁ ଯେ ପୁରା ବିଲେଇ ହେଇକରି ମତେ ଛେକିଥିଲା। ବିଲେଇ। ଇଆଡୁ ଇବାଗ ଡେଗଲା। ରାତି ନେ? ହଁ, ଏଇ 6 ବଜେ ଆଡ଼କେ ଆଘ ସବ୍ ଛିନା ଥା କି ନି ହେଟା। ହଁ, ହଁ। ଇଛନ୍ କାନେ ଘର ମାନେ ବନିଛେ। ହଁ। କଲେଜ ଫଲେଜ କିଛି ନି ହେଇଥି, ତାର୍ ପଛେ କଲେଜ ହେଇଛି। ଲାଠୁରେ? ଲାଠୁରେ। ବାକି ଏବେ ସୂର୍ଯ୍ୟ ଉଦୟ ହେଇଗଲା। ସୂର୍ଯ୍ୟ ଉଦୟ ହେଲେ କାଣା ଟେନସନ୍ ହେ ଦେଖ, ଏଦେ କାଣା ମୌସମ ଅଛି ଭାଇ। ତ ଗାଇସ୍, ମୁଇଁ ଭାବୁଛେଁ ବହୁତ ଲମ୍ବା ଭିଡ଼ିଓ ଯିବା ୟାର। ଆଉ ଯଦି ଭିଡ଼ିଓ ଭଲ୍ ଲାଗଲା ତମକେ ବେଲେ ଲାଇକ୍ ସବସ୍କ୍ରାଇବ୍ କରବ ୟାର। ଏନ୍ତା ନାଇଟ୍ କ୍ୟାମ୍ପିଂ ମାନେ ହେବା। ଆଉ ଆମେ ଆରୁ ବି ହରର ଜାଗା ମାନକେ ଯିମା କି ନି? ଇଟା ତ ହରର ଇଲାକା ଥିଲା, ଆମେ ବି ଭାବୁଥିନୁ ଆମକେ ଟିକେ ଡରାବା ଏନ୍ତା ସେନ୍ତା, ବେଶୀ ଡର ଏତ୍କି ବି ନି ଲାଗି। ଆମେ ଟିକେ କାଣା କି ଆମେ ଟିକେ ସେ କଲଜା ଡବଲ ବାଲା ନି ବୁଝଲା। ତ ଆମେ ଆଡଜଷ୍ଟ କରବାର ଲୋକ୍ ହେ। ଆମେ ତ ପୁରା ଆମେ ଚାହେସୁଁ କି ବାହାରୁ ଗୁଟେ କାଣା ଦିଶୁ, ଆମେ ତାକେ ରେକର୍ଡିଂ କରୁ, ବଟ୍ ସେ ଖୁଲବା ଲାଗି ଡର ଲାଗୁଥିଲା, ଖୁରଖାର ଖୁରଖାର ଥିଲା ଦେଖାବାର ଲାଗି, ବୁଝଲ କେଁ? ଆଉ ଷ୍ଟୋରି ବି ହେନ୍ତା ଅଛେ ଇନଟା, ତ ଟିକେ ଡର ବି ଲାଗ୍ସି, ଇନ ଦି ଲୋକ୍ ଉଚକି ଉଚକା କରି ମରିଛନ୍ ବେଲକେ। ବାକି ଚାଲ ରଖୁଛେଁ, ଆଉ ନୂଆ ବ୍ଲଗ୍ଟେ ଅଲଗାଟେ ଆଇବା, ହେଲା? ଆରୁ ମଜା କର୍ମା ସେ ବ୍ଲଗ୍ରେ। ଏବେ के लिए बाय बाय भाई, ଆଉ ସାୟୋନାରା, सबके टेक केयर, सबको ध्यान रखबा, ହେଲା?